ନମସ୍କାର, ଆଉ ଆପଣମାନେ ଦେଖୁଛନ୍ ଏୟାର ଇନଫର୍ମେସନ୍ ଟେକ୍। ଆଉ ଆଶା କରୁଛେ ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ଟା ଭଲ୍ ଲାଗୁଛେ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ କମେଣ୍ଟ କରିକି ବତାଉନ୍। ତ ଜୀବନରେ ତ ଆମେ ଚ୍ୟାନେଲ୍ଟା ସବସ୍କ୍ରାଇବ୍ କଲେ ସବୁବେଲେ ଦେଖା ହେବା, କିନ୍ତୁ ମୁଇଁ ଆପଣମାନକେ ଇନ କହେବାର୍ ଲାଗି ଚାହୁଁଛେ, ଆମେ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲ୍ମା। ଯଦି ଆପଣମାନେ ଯଦି ନୂଆ ମାନେ ୟୁଟ୍ୟୁବର୍ ମାନେ, ତ ନିହାତି ଭାବେ ସବସ୍କ୍ରାଇବ୍ କରୁନ୍, କାଏଁ ଯେ ବୋଲେ ମୁଇଁ ଇନ ଯେତେ ବି ୟୁଟ୍ୟୁବ୍ର ନଲେଜ୍ ଅଛେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଚାହୁଁଛେ। ଆଉ ମୁଇଁ ମୋର୍ ଜୀବନରେ ଚାହୁଁଛେ ଯେ ମୋର୍ ଯେତେ ଭାଇ ସାଙ୍ଗସାଥି ଅଛନ୍, ଗୁଟେ ଗୁଟେ ୟୁଟ୍ୟୁବର୍ ହିଅନ୍, ଆଉ ତାଙ୍କର୍ ଜୀବନରେ ବହୁତ ପଇସା କମାହନ୍, ଆଉ ଦୁନିଆକେ ଦେଖେଇ ଦିଅନ୍, ସେମାନେ ବି କେନ୍ସି ଥାନେ କମ୍ ନାଇଁନ। ନିଜକେ କେବେ ୱିକ୍ ନାଇଁ ଭାବନ୍, ସକ୍ସେସ୍ର କାଜେ ସପନା ଦେଖୁନ୍, ମୁଇଁ ଆପଣ୍ ସାଙ୍ଗେ ସବୁବେଲେ ଯୁଡ଼ି ରହିବି।